ବର୍ତ୍ତମାନ ରାତିର୍ 8ଟା ସମୟ ହେଇଛେ ଆର୍ ଆପଣମାନେ ଦେଖିପାରୁଥିବେ କ୍ୟାମେରା ସାମ୍ନାରେ ଯେ ସୋହେଲା ବ୍ଲକ ଅନ୍ତର୍ଗତ ଲେବଡ଼ି ପଞ୍ଚାୟତ ଚେପ୍ଟିବାଲ ଗାଁର ମା ମାଉସୀ ମାନେ, ମହିଳା ମା ମାନେ ଥାନାକେ ଯାଇଥିଲେ। ଆର୍ ସେନୁ କାଣା ହେଇଛେ, କେନ୍ତା ହେଇଛେ, ତାକର ଦୁଃଖ ଅସୁବିଧା କାଣା ଆପଣମାନଙ୍କର ସାମ୍ନାରେ ରହେବା। ଆମର ଅଫିସ ନିକେ ଆଇଛନ୍ ଯେ ଭରସା ଆର୍ ବିଶ୍ୱାସଟେ କରିକିରି ଆଇଛୁ ବୋଲି ଫୋନରେ ଯୋଗାଯୋଗ କରିକିରି ରାତିର୍ 8 ବଜେ ତାକର ଦୁଃଖକେ ନେଇକିରି ଆଇଛନ୍। ଆର୍ ଆମେ ପଚରେଇ ନେମା ଯେ ପ୍ରକୃତ ଘଟଣାଟା କାଣା। ଆଚ୍ଛା ମା, ତମର ନାଁ ଗାଁ ଟିକେ କହବ। ମୋର୍ ନାଁ ଗୋପିକା ସାହୁ। ଘର କେନ୍ଟା? ଚେପ୍ଟିବାଲ ପିଲତାଡି। ଆଚ୍ଛା, କାଣା ହେଇଛେ, ଏଟା କେନ୍‌କେ ଯାଇଥିଲ? ଆମେ ସୋହେଲା ଥାନାକେ ଯାଇଥିଲୁ। କାଏଁଥିର୍ ଲାଗି ଯାଇଥିଲ? ଆମର୍ ବନ୍ ହଗି ନଉଛେ, ଗଛ୍ ଖୁଟ୍ କାଟି କରି ପକେଇ ନଉଛେ, ହଗି କରି ଆଦେ ହଟା କରି ନଉଛେ, ଆମକୁ ଗାଧି ବୁଡ଼ି ନାଇଁ ଦେବା। କିଏ ଆନ୍ ସେଟା? ବାଲମୁକୁନ୍ଦ ପୃଷ୍ଠା। ସେ ବନ୍‌ଟା ସରକାରୀ ବନ୍ ହେ କି କେନ୍ତା ବନ୍ ହେ? ସରକାରୀ ବନ୍ ହେ। ସରକାରୀ ବନ୍‌ରେ ଗୁଟେ ବ୍ୟକ୍ତି ଯଦି ଡାଲ ପତ୍ରା ପକଉଛେ କି ବିଭିନ୍ନ ପ୍ରକାର ଖରାପ ଜିନିଷ ଫିକୁଛେ, ତ ଥାନା ଫାନା ଦ୍ୱାରସ୍ଥ ହେଲ କି ନାଇଁ, ତହସିଲଦାରକେ ଜଣାଲ କି ନାଇଁ ଜଣେଇ? ତହସିଲଦାର ଆଉର୍ ପୁଲିସ ମାନେ ସଭେ କରି ଯାଇକରି ସେଠାନେ କଟେଇ ବଲୁଛନ୍ ଆଉର୍ ପକଉଛନ୍। ପୁଲିସ ବାଲେ କଟେଇ ବଲୁଛନ୍? ହଁ, ପୁଲିସ ମାନେ କଟେଇ ବଲୁଛନ୍। ବଡ ବାବୁ ଯାଇଥିଲେ। ବଡ ବାବୁ ଯାଇଥିଲେ? ବଡ ବାବୁ ଯାଇଥିଲେ, ସେକେଣ୍ଡ ବାବୁ। ଏବେ ଯେନ୍ ଥାନାକେ ଯାଇଥିଲ, ଥାନା ବାଲେ କାଁ ବୋଇଲେ? ଇହାଚିନି ତମର ଭୁଲ ହେ, ତମେ ଆଦେ ହଟା କରୁଛ, ତମେ ପକଉଛ, ତମେ ଆଦେ କହୁଛ। ଇ ସମସ୍ୟାକେ ନେଇକିରି ତମର ଗାଁକେ ପୋଲିସ ଆଗରୁ ଯାଇଛନ୍ କେ ସମାଧାନ କରବାର କେ? ସାବଧାନ କରବାର କେ ନାଇଁ ଯାଇ, ତାର ପାଖକୁ ଦଉଛନ୍, ଆମର ଭାଲୁ ନାଇଁ ଯିବା। ନାଇଁ ଯିବା? ନାଇଁ ଯିବା। ତ ସେ ଯେନ୍ ତମେ ଏତେଟେ ଲୋକ ଅଛ ଆର୍ ସେ ଏକଲା ଲୋକଟେ? ହଁ, ଏକଲା ଲୋକ। ସେହି ଲୋକ ଯେନ୍ ଡାଲ ପତର ପକଉଛି, ତାହାକେ ବିରୋଧ କରିଛ କେଁ କିଛି? କିଛି ଆମେ ତାହାକେ ନାଇଁ କହେବାର୍। କିଛି ନାଇଁ କହେବାର୍ ତ ପକାବା। କିଛି ନାଇଁ କହେବାର୍, ଖାଲି ନାଇଁ ପକାବ ନେ, ଆଉର୍ ଆମକୁ ଯେଇ ଦେ ନା ମାରପିଟ କରିଦେ। ଆଗରୁ ଶତ୍ରୁତା ତାର ସାଙ୍ଗେ କିଛି ଥିଲା? ଜମି ବାଡ଼ି ଆମେ କମଉଥିଲୁ, ଛଡ଼େଇ କରି ନେଇ କରି, ତାମାନେ କମଉଛି। ତମର ନୁ ଜମି ବାଡ଼ି ଛଡ଼େଇ କରି ନେଇକରି ସେ କମଉଛି? ହଁ, କମଉଛି। ସାହିବାଲଟା ଆମେ କମଉଥିଲୁ। ବେଲେ ସାହିବାଲର ଜମି ବାଡ଼ି ମୁଇଁ ଘିନିଛେଁ ବୋଲି ଆମର ନୁ ଛଡ଼େଇ କରି ନେଇ କରି ପିଟା ମରା କଲା। ଆଚ୍ଛା, ତ ଇଏ ଯେନ୍ ବ୍ୟକ୍ତି ପକଉଛେ, ଥାନାକେ ଇହାଦେ କହିଗଲ, ଥାନା ବାବୁ କାଁ ବୋଇଲେ? ଥାନା ବାବୁ ଆମକୁ ଭୁଲ ହେ ବୋଇଲେ। ତମର ଭୁଲ ହେ ବୋଇଲେ? ହଁ, ଆମର ଭୁଲ ହେ ବୋଇଲେ। ଇହାଚିନିର କଥା ଥି ଭୁଲ ହେ ବୋଇଲେ। ଆଚ୍ଛା, ମୋର୍ ପାଖକେ ଗୁଟେ ଭିଡିଓ ହସ୍ତଗତ ହେଇଛେ, ହଁ, ଯେନ୍ଥୁ କି ବାଲମୁକୁନ୍ଦ ବୋଲିକିରି ଯେନ୍ ବ୍ୟକ୍ତିର ନାଁ ଧରୁଛ, ହଁ, ତାର ପରିବାର ବାଡ଼ି ଠେଙ୍ଗ ଧରିକିରି ମାରପିଟ କରୁଛେ, ହଁ, ପରିବାର, ତମର ପିଲାମାନେ ବି ଠିଆ ହେଇଛନ୍, ଭାଇ। ହଁ, ଠିଆ ହେଇଛନ୍। ତ ସେ ଘଟଣାଟା କାଣେ? ସେ ହେଟା ମନା କରି ଦେଇଥିଲୁ। ନେ ଗଛ ଫୁଟ କାଟ, ମୁଡ଼ାକେ ନେ ପାଟ। ତ ସାମୂହିକ ମୁଡ଼ା, ସରକାରୀ ମୁଡ଼ାଟାକେ ଡାଲ ପତ୍ରା ପକଉଛେ, ହଁ, ଝାଡ଼ା ଫିକୁଛେ, ହଁ, ସେଠୁ ଗାଧି ବୁଡ଼ି ନାଇଁ ବନବା। ନାଇଁ ବନବା। ତ ସେଠୁ ଇହାଦେ ଗଧା ବୁଡ଼ା କରୁଛ? ନାଇଁ କରେ। ଆଚ୍ଛା, ତମର ନାଁ ଟିକେ କହେବ ତ ମା? ତମର ନାଁ କହ। ମୋର୍ ନାଁ ଜପ ସାହୁ। କେନ୍ ଗାଁର? ସେପ୍ଟିବାହାଲ। ଇ ମା ଯେନ୍ କହୁଛନ୍ ଇହାଦେ କଥାଟା ସତ୍ ହେ? ହଁ, ମୋର୍ ଦେରାନୀ। ଯେନ୍ କହୁଛନ୍ ଗୁଟେ ବ୍ୟକ୍ତି ମୁଡ଼ା ନିକେ ସେ ବନ୍ ନିକେ ଯେନ୍ ଫିକୁଛନ୍, ହଁ, ଗଛ ପତ୍ରା ଫିକୁଛନ୍, ଝାଡ଼ା ଫିକୁଛନ୍ ବୋଲଛନ୍, ଗାଧେଇ ବୁଡ଼ି ନାଇଁ ପାରବା। ହଁ। ଆର୍ କହେଲେ ଦାଦାଗିରି କରୁଛେ ସେ ବ୍ୟକ୍ତି ଯେନ୍ ବୋଲଛନ୍, ଇ ଘଟଣାଟା ସତ୍ ହେ କେଁ? ହଁ। ମୁଇଁ ସତ୍ ଧର୍ମେ ଯେହେତୁ ଅଛୁ, ମହାପ୍ରଭୁର ନାଁ ଧରିକରି ସତ୍ କହେବ, ଅସତ୍ ର ଦିଗକେ ନାଇଁ ଯିବ। ଆଚ୍ଛା, ତୁମର ନାଁ ଟିକେ କହେବ ତ ମା? ଶାନ୍ତି ସାହୁ। ତ ଇ ଯେନ୍ ଇହାଦେ କହୁଛନ୍ ଗୁଟେ ବ୍ୟକ୍ତି ଗାଁରେ ଦାଦାଗିରି କରିକରି ସରକାରୀ ମୁଡ଼ାଥୁ ପକଉଛେ ବୋଲଛନ୍, ଇ ଘଟଣା ସତ୍ ହେ? ହଁ, ସତ୍ ହେ। ପୋଲିସ ନାଇଁ ଶୁନବାର ବୋଲଛନ୍, ସତ୍ ହେ ଇଟା? ହଁ, ସବୁ କଥା ସତ୍ ହେ। ଇ ସବୁ ସତ୍ ହେ? ସବୁ କଥା ସତ୍। ଆର୍ ଇ ଯେନ୍ କହୁଛନ୍, ଆଉ ଗୁଟେ ମା ଜଣେ ଅଛନ୍, ପଚରେଇ ନେମା। ଗୁଟେ ବ୍ୟକ୍ତି ଖାଲି ବାଲମୁକୁନ୍ଦ ବଲବାର ଲୋକଟା ଡାଲ ପତ୍ରା ପକଉଛେ, କାଁ ବୋଲି ପକଉଛେ ଗୋ, ସେନୁ ମୋରଟା ବୋଲଛେ? ହଁ, ମୋରଟା। ରାସ୍ତା ନେମି ବୋଲଛେ, ମତେ ଯେଇ ନି ଦେବାର ବୋଲଛେ, ରୋଡ କରମି, ଆଉ ପିଟା ମରା। ମାରପିଟ କରୁଛେ। ମାରପିଟ କରୁଛେ, ପିଟୁଛେ। ପିଟୁଛେ। ଚାର ବାଜେ ମାନେ ଆମେ ଆସି ନାଇଁ ପାରବା। ଆଚ୍ଛା, ତମର ବି ତ ପରିବାର ମାନେ ଥିବେ, ତମର ପୁଅ ଦୁଇଟାକୁ ପିଟିଛ? ହଁ, ଦୁଇଟା। ତ ତମେ ସେଇ ଜାଗାରେ ପୋଲିସକେ ଜଣାବାର କଥା। ମାରପିଟ କରିଛନ୍ ବୋଲି ଏଫଆଇଆର ଦେଇଛ, ଅଭିଯୋଗ କରିଛ କେଁ? ଆଜ୍ଞା, ମୁଇଁ କ୍ୟାମେରା ସାମନାରେ କହି ନେବାର୍‌କେ ଚାହୁଁଛେଁ, ଇ ମହିଳା ମା ମାନଙ୍କର ଅଭିଯୋଗ କ୍ରମେ ସହେଲା ଆଇଆଇସିଙ୍କୁ ମୁଇଁ ଫୋନରେ ଯୋଗାଯୋଗ କରିଥିଲି। ତ ସେ ଆଜ୍ଞା ବୋଇଲେ ନିଜେ ମୁଇଁ ତହସିଲଦାରକେ ଧରିକରି ଯାଇଥିଲି। ସେ ଲୋକ ସାଙ୍ଗେ କିଛି ପୂର୍ବ ଶତ୍ରୁତା ଇ ଆଜ୍ଞା ମାନଙ୍କର ତାକର ରହୁଛେ। ଆର୍ ତାର ଭୁଲ ନାଇଁ ନ, ତାକର ଭୁଲ ଅଛେ। ଇଏ ଫୋନରେ କହିଛନ୍ ତ ଆମେ କହିଲୁ ଫେର ଥରେ ଆଜ୍ଞା ସହଯୋଗର ହାତଟେ ବଢ଼େଇକରି ଗୁଟେ ଗାଁର ବନର କଥା ଯେହେତୁ ହେ, ସମସ୍ତେ ଯେନ୍ତା ସମାନ ହିସାବେ ରହିପାରବେ, ସହଯୋଗ କରୁନ୍ ବୋଇଲେ ସେ ଆଜ୍ଞା ଜବାବ ଦେଇଛନ୍। ଯେନ୍ ପ୍ରକାରର ସହଯୋଗ ଆପଣ ମାଗୁଛନ୍ ଆମେ କରମୁ ବୋଲିଛନ୍। ତ ଲୋକ୍ ଇନୁ କମେଣ୍ଟ କରସନ୍ ଆଜ୍ଞା, ଯେ ଗୁଟେ ପକ୍ଷର କଥା ଶୁନିକିରି କେନ୍ତା ତମେ ରାୟ ଦଉଛ, ଦୁସରା ନମ୍ବର ପକ୍ଷକେ ପଚରାଲ କେଁ ବୋଲି ଆମକୁ ଯେହେତୁ କହେସନ୍, ଆମେ ସେ ଆର ଆଜ୍ଞା ଯେନ୍ ବି ଅଛନ୍, ବାଲମୁକୁନ୍ଦ ଆଜ୍ଞା ଯଦି ଭିଡିଓ ଦେଖୁଥିବେ, ନିଶ୍ଚିତ ହିସାବେ ଦେଖବେ ଯେ ଆପଣ ବି ଅଫିସକେ ଆସୁନ୍, ଆପଣ ଯେନ୍ ବୟାନ ଦେବେ ସତ୍ୟତା ଆମେ ରଖମୁ। ଆର୍ ହାତ ଯୋଡ଼ିକରି ଆମର ବିନତି ରହୁଛେ, ଅନୁରୋଧ ରହୁଛେ ଯେ ଗାଁ ଗୁଟକର ସମସ୍ୟା ଯେହେତୁ ଏ, ରୟତି ଥିଲେ ବି ଲୋକ୍ ଯେହେତୁ ଗାଁକେ ଦାନ ଦେସନ୍ ଆଜ୍ଞା, ମନ୍ଦିର ମସଜିଦ ହଉ କି ବନରେ ହଉ, ଲୋକ୍ ଦାନ ଯେହେତୁ ଦେସନ୍, ମନୁଷ ଜୀବନ ଅଢ଼େଇ ଦିନର ଏ, ଯେ ମରିଗଲା ବେଲକେ ଗୁଟେ ମଣିଷ ଉପରକେ ନେଇକରି କିଛି ନାଇଁ ଯାଏ, ଧରମ ସାଙ୍ଗେ ଯଦି ଥିବା, ଧରମ ତାହାକେ ସାହା ହେସି। ଆପଣଙ୍କର ସାଙ୍ଗେ ଯଦି ବି ଆପଣଙ୍କର ରୟତି ବି ଯଦି ଅଛେ, ଗାଁରେ ଶାନ୍ତିର ବାତାବରଣ ରହୁ, ସୁନାର କୁକରା ଉଡୁ। ଇ ମହିଳା ମା ମାନେ ଯେନ୍ 8 ବଜେ ରାତିରେ ଯାଇକରି ଥାନାର ଦ୍ୱାରସ୍ଥ ହଉଛନ୍ ଆର୍ ଥାନା ନାଇଁ ଶୁନଲା ବୋଲିକରି କହୁଛନ୍, ଆମେ କାହାରିର ପକ୍ଷପାତିତା କରବାରକେ ଇନୁ ଠିଆ ନାଇଁ ହେଇ, ସମାଜର ସମସ୍ତ ବର୍ଗର ଲୋକମାନଙ୍କୁ ସତ୍ୟତା ସାମ୍ନାକେ ଦେଖାବାରକେ ଠିଆ ହେଇଛୁ। ଆଚ୍ଛା, କିହେ ଯଦି ନାଇଁ ଶୁନଲେ ଇ ଘଟଣାକେ, କାଣା କରମୁ ବୋଲିକରି ଭାବୁଛ? ଆରେ ବରଗଡ଼କେ ଯିମୁ, ମୁଇଁ ନାଇଁ ଜାନେ ଅଫିସ। ଜିଲ୍ଲାପାଳ ଅଫିସକେ ଯିମୁ ବୋଲଛ? ହଁ। କଲେକ୍ଟର ନିକେ ଯିମୁ ବୋଲଛ? କଲେକ୍ଟର ନିକେ ଯିମୁ। ତ କଲେକ୍ଟର ବି ହେଇ ତହସିଲଦାରକେ ଆର୍ ହେଇ ଥାନା ବାବୁକେ ଅର୍ଡର କରବେ। କଲେକ୍ଟର ବି ନାଇଁ ଶୁନଲା। କଲେକ୍ଟର ନିକେ ତମେ ନୁହେଁ ଯ, ତେଲ୍ ନାଇଁ ଜାନିକରି ବୟାନ ନାଇଁ ଦିଅ। କଲେକ୍ଟର ନିକେ ଯଦି ଯିବ, ସେ ନିଶ୍ଚିତ ହିସାବେ ସମସ୍ତେ ସମାନ ନାଇଁ ଥାନ୍। ଥାନା ବାବୁକେ ବି ଆମେ ଅନୁରୋଧ କରମା, ସେ ବି ଆସିକରି ଘଟଣାର ସମାଧାନ ଚାହୁଁଛ ତ? ଆଚ୍ଛା, ସେ ବାଲମୁକୁନ୍ଦ ବାବୁ କାଣା କରଲେ ଭଲ୍ ହେତା? ସେ ତମକୁ ଗଧା ବୁଡ଼ା କର ବଏଲେ ଭଲ୍ ହେତା କି କାଣା ମାରପିଟ ଚାହୁଁଛ କିଛି କେଁ? ଆମେ ମାରପିଟ ନାଇଁ ଚାହେଁ, ତାମାନେ ମାରପିଟ ଚାହୁଁଛେ। ହଇରାଣ ଘରକେ ଡାକି ଦଉଛି, ଆ ବୁଢ଼ା ଲୋକ ମାରି। ମୋର୍ କୁଟୁମ୍ ସେନ୍ ନେଇ ଥି ଜାଗୋ ବାବୁ, ମୁଇଁ ଯଦି ସେ କାଲ୍ ଝୁମରା କରି କୁଟୁମ ଯାକିରି ଶୁଇଛୁଁ, ମୁଇଁ ଧାନେ ଯାଇଛେ, ଅର୍ ମୋର୍ ପୁଅ ମୁନୁ ଶୁଇଛନ୍ ଦିଆଲି ଦିନେ, ଅରୁ ମତେ ଆଁଠେ କୁଣ୍ଡ କରିଛେ ଗୋ, ତାର୍ ମୁହେଁ ଯାଏଁଟା ଆଇଛେ, ଅରୁ ତୋର୍ ମୁନୁଷ୍ କେ ବାହାର କର, ଫଲନା କେ ବୋଲି ନା ଧଇନି ଅତକ ବାହାର କର, ମାରମି ଇହାଦେ ପିସ୍ ପିସ୍ କରି ହାଣି କହେଲା, କହେଲା। ତ କହୁଛ ଏଇଟା ଯେ ସେ ବାଲମୁକୁନ୍ଦ ବୋଲବାର ଲୋକଟା ଗୁଣ୍ଡାଗର୍ଦି କରୁଛେ? ହଁ, ବାଲମୁକୁନ୍ଦ ଗୁଣ୍ଡା। ଆଚ୍ଛା, ସେ ଯଦି ଆମେ ସମସ୍ତେ କଥାବାର୍ତ୍ତା ହେଇକରି ଯଦି ଡାଲ ପତ୍ରା ଅଲଗେଇ ନେଇକରି ଗଧା ବୁଡ଼ା କରବାର କେ ରହେଲେ ପଟି ରଟି କରି ସମସ୍ତେ ରହେବ। ହଁ, ତାପନେ ଖାଲି ପଟୁ ତାପନେ ଖାଲି ମାର ଗାଲି ହଉଛେ ଗୋ, ଆମର କେନା ମାର ଗାଲି। ସେ ବାଲମୁକୁନ୍ଦ ବାବୁ ମାର ଗାଲି ନେ ହଉନ୍, ବହ୍ନେ ଗାଧବାର କେ ଦଉନ୍। ହଁ। ଇଟା ଦାବି ରହୁଛେ। ଆଚ୍ଛା, ତାକର ଜମି ବାଡ଼ି କି ଯେନ୍ ଧାନ ଚାଷ କରୁଛନ୍, ସେଠୁ ବି ତମର ଆପତ୍ତି ଅଭିଯୋଗ କିଛି ନାଇଁ ରହେ? କିଛି ନାଇଁ ନ, ତାପରେ ଖାଲି ବହ୍ନେ ଗାଧି ଦଉ, ଗାଲ ଗୁଲିଆ ନାଇଁ ବାହାରୁ। ହଁ। ଆମର ନାଇଁ ଗଲା। ଦେଖୁନ୍ ଆଜ୍ଞା, ଯେନ୍ ଦାବି ତାକର ରହୁଛେ, ଯେନ୍ ଦର୍ଶକ ମାନେ ଦେଖୁଛନ୍ ଆଜ୍ଞା, ଯେ ଏମାନଙ୍କର ଦାବି ରହୁଛେ ଯେ ଗଧା ବୁଡ଼ା ଆମେ କରି ପାରସୁଁ, ଆର୍ ଆମର ସାଙ୍ଗେ ଗାଲ ମାର ନାଇଁ ହେଇକରି ଶାନ୍ତିର ବାତାବରଣ ଗାଁରେ ରହୁ। ବାଲମୁକୁନ୍ଦ ବାବୁ ଯଦି ଭିଡିଓ ଦେଖୁଛନ୍, ଆପଣଙ୍କର ଇଜ୍ଜତ ନେବାର ଆମର ଉଦ୍ଦେଶ୍ୟ ନୁହେଁ ସେ, ଯେ ନ୍ୟାୟ କେନ୍ତା କରି ଆସୁ, ତହସିଲଦାର ଆଜ୍ଞା ହଉନ୍ କି ଆଇଆଇସି ସହେଲା ହଉନ୍, ଇ ମାନେ ଗାଁ ଗୁଟେ କେନ୍ତା କରି, ଆଇଆଇସି କହୁଥିଲେ ଏବେ ଯେ ଗାଁକେ ଆମେ ବହୁତ ଥର ଗଲିନ, ତହସିଲଦାରକେ ଧରିକରି ଯାଇଛନ୍, ତ ଆପଣ ମାନଙ୍କର ସମସ୍ତଙ୍କର ନାଁରେ ବୋଧହୁଏ 107 ବି ଲାଗିଛେ, 107 ବି ଲଗେଇଛନ୍। ତ ଇ ସବୁ ହେଲା ପରେ ଭରସା କରିକିରି ଯେହେତୁ ଆମର ଅଫିସକେ ମା ମାନେ ଆଇଛନ୍, ମୁଇଁ ତ ପହଲା କହେମି ଯେ ସତ୍ ଯେନୁ ଅଛେ ଆମେ ନିଶ୍ଚିତ ହିସାବେ ସମାଜର ସାମନାକେ ସତ୍‌କେ ଆନମୁ। ଆର୍ ପ୍ରତ୍ୟେକ ପରିବାରର ଭାଇ ଦେଇ ପୁଅ ପୁତ୍ରାଟେ ବୋଲିକରି ମତେ ଭାବବେ। ଆର୍ ମୁଇଁ ଆପଣ ମାନଙ୍କର ସମସ୍ୟାଟା ମୋର ସମସ୍ୟା, ଯେତେବେଲେ ବି ଆମକୁ ଡାକବା ଆମେ ନିଶ୍ଚିତ ଠିଆ ହେମୁ। ଆର୍ ଇ ଘଟଣାଟା ସମାଧାନ କେନ୍ତା କରି ହେବା, ସେଥିର୍ ଲାଗି ଆପଣ ମାନଙ୍କର ବି ହାତେ ଗୁଟେ ସହଯୋଗ ହେ। ଆର୍ ବାଲମୁକୁନ୍ଦ ବାବୁ ମାରପିଟକେ ଆଗକେ ନାଇଁ ରଖିକରି ଗାଁରେ କେନ୍ତା ସମାଧାନ ହେବା, 100ଟା ତରୁଆଲ ଆର୍ ଗୁଟେ କଲମ ବୋଲସନ୍ ଆଜ୍ଞା, ଯେ କଲମର ଲିଖା ବି ବହୁତ ପାୱାର ଅଛେ। ଯେନ୍ ଜାଗାରେ ସମାଜର ବିଭିନ୍ନ ବର୍ଗର ଲୋକ ଭିଡିଓ ଦେଖୁଛନ୍, ଚେପଟି ବାହାଲ ଗାଁରେ ମହିଳା ମାନେ ସମସ୍ତେ ମିଛ କହୁଛନ୍ କେଁ, ଯେ ଜଣେ ବ୍ୟକ୍ତି ଘରୁ ଉଠେଇକରି ମାରପିଟ କରୁଛନ୍, ଦାଦାଗିରି କରୁଛନ୍, ସେ ବନ ଯଦି ରୟତି ଅଛେ ସେଟା ତହସିଲଦାରକେ ଡାକିକରି ନପା ଜୁଖା କରୁନ୍। ଆର୍ ଯଦି ବି ରୟତି ଅଛେ, ଆଚ୍ଛା, ସେ ବନେ କେତେ ଦିନୁ ଗାଧୁଛ ଗୋ? ଜଣେ ହେଲେ 30 ବରଷ ହେବାନୁ ଗାଧୁଛୁ। 30 ବର୍ଷ ହେଲାନ ସେ ବନରେ ଗଧା ବୁଡ଼ା କରୁଛନ୍, ତାକର ରୟତି ହେ ବୋଲଛନ୍ କେ ସେ ବାଲମୁକୁନ୍ଦଟା? ଆମର ରୟତି ହେ। ତାମାନେ ଖାଲି ଗୌଚର ଅଛେ ବୋଇଲେ ତାମାନେ ଅଲଗା ବାଟେ ନେମି ଆଉ ଖେତ୍‌କେ ଯିମି ବୋଲଛେ। ଇମାନେ ଅଛେ ଆମର ରୟତି, ଇମାନେ। ଆଚ୍ଛା, ଆମେ ସମସ୍ତଙ୍କୁ ମୋର ଗୋଟେ ପ୍ରଶ୍ନ ଅଛେ। ହଁ। ମୁଇଁ ତମକୁ କିଛି ପଇସା ପତର ଦେଇଛେଁ, ଏଇଟା କହ ବୋଲଛେଁ କି ତମର ତମର ଇଚ୍ଛା? ନାଇଁ, ତମେ ପଇସା ନାଇଁ ଦେଇ, ପତର ନାଇଁ ଦେଇ କି ଆମେ ନାଇଁ ଦେଇ, ଆମର ଦୋଷ ଟିକେ କେନ୍ତା କରମୁ ଯେ ଆମକୁ ତାନୁ ଟିକେ ହତା କରି। କିଛି ଅସୁବିଧା ନାଇନ, କ୍ୟାମେରା ସାମନାରେ ଆପଣ ମାନେ ଦେଖୁଛନ୍, ମୁଇଁ କହୁଛେଁ ମା ମାନେ ବଡ ବଡକା ହିସାବେ ମୋର୍ ନାନୀ ବହେନ ମାନେ ହେଇକରି ମୁଡ ଉପରେ ହାତଟେ ରହ, ଭଗବାନ ନିଶ୍ଚିତ ଭାବେ ଅଛନ୍। ସତ୍ ଯେନୁ ଅଛେ ସେନୁ ଧର୍ମ ଅଛେ, ଆରୁ ନିଶ୍ଚିତ ହିସାବେ ସମାଧାନ ହେବା। ଯେନ୍ ମାନେ ବି ଦେଖୁଛନ୍ ଆଜ୍ଞା, ଆପଣ ମାନଙ୍କର ହାତେ ଗୁଡେ ସହଯୋଗ ସହାନୁଭୂତି ନେଇକରି ଶାନ୍ତିର ବାତାବରଣଟେ ଖେଲି ଉଠୁ ଚେପଟି ବାହାଲ ଗାଁରେ ସୁନାର କୁକରା ଉଡୁ। ଆର୍ ବାଲମୁକୁନ୍ଦ ଆଜ୍ଞାକୁ ଭଗବାନ ସଦ୍ବୁଦ୍ଧି ଦଉ। ଆମେ ନିମନ୍ତ୍ରଣ କରୁଛୁ, ଆପଣ ଅଫିସକେ ଆସୁନ୍, ଆପଣଙ୍କର ବି ସତ୍ୟତା ସମାଜର ସାମନାରେ ଦେଖା ହେବା। ଗୁଟେ ପକ୍ଷର ରାୟ ଏଟା ନୁହେସେ ଆଜ୍ଞା, ଆପଣଙ୍କୁ ବି ନିମନ୍ତ୍ରଣ କରୁଛୁ। ଯେନ୍ ମାନେ ବି ଦେଖୁଛନ୍, ଆପଣ ମାନଙ୍କର ହାତେ ଗୁଡେ ସହଯୋଗ ତଥା ବରଗଡ଼ ଜିଲ୍ଲାପାଳ ମୋହନ ମାଝୀ ସରକାର ଯେ ନାରୀ ମାନଙ୍କର ଇଜ୍ଜତ ପ୍ରଥମେ ରଖା ହେସି ବୋଲିକରି ଯେନ୍ ସରକାର କହୁଛନ୍, ସେ ସରକାରୀ ଦରବାରୀ ତଥା ସହେଲା ଥାନା ବାବୁ ଆର୍ ତହସିଲଦାର ପୁଣି ଥରେ ତାଙ୍କର ଚେଷ୍ଟା କରିକରି ଇ ଗାଁରେ ଶାନ୍ତି ଟିକେ ଫେରି ଆସୁ, ଆପଣ ମାନଙ୍କର ଆମର ନିବେଦନ ରହୁଛେ। ଜୟ ଶ୍ରୀ ରାମ।